ଦେଖ ପିଲେମାନେ, ବେଲଖଣ୍ଡି ପାନ୍ କାଁ ହେଲା, ନି ଘିଚବାର୍ ନ, କାଁ ହେଲା ଯେ, କାଁ ଅସୁବିଧା ହେଲା, ପାନ୍ ଘିଚବାର୍ ନାଇଁ। ଲୋକ୍ ବାକ୍ ଦେଖ, ସବୁ ଦେଖ, ଦେଖି ଦୁଖା ହେଇଛେ ଦେଖ। ତମେ ଇଆଡ଼େ ବି ଦେଖ। ତାପରେ ପାନ୍ ତ କାଁ ହେଲା ନି ଘିଚବା। ଦେଖ, ଇଆଡ଼େ ମାଲପଡ଼ା ସାଇଡ୍ ଅଛେ, ଯେନ୍ତା କି ପାନ୍ ନି ଘିଚବା। ଇଆଡ଼େ ଦେଖ, ପାନ୍ ଏନ୍ତା ହେଇକିରି ପୋକଲା, କାଁ କରବ? ଲୋକ୍ ବାକ୍ ମାନେ ବହୁତ ଲୋକ୍ ଦେଖିଛ, କାଁ ହେଲା ଅସୁବିଧା ଯେ। ସବୁ ଟିକେ ଦେଖ ପିଲେ, ଦେଖ, ଦେଖ, ପାନ୍ ଦେଖ, ପାନ୍ ନି ଯିବା। ଲୋକ୍ ବାକ୍ ଦେଖ, ଇଆଡ଼େ ଦେଖ। ଲୋକ୍ ବାକ୍ ସବୁ ଦେଖା ପଡୁଥିବା, ପାନ୍ ତ କାଁ ହେଲା ନି ଯିବାର୍ ନ, ପାନ୍ ର କାଁ ହେଲା ପ୍ରୋବ୍ଲେମ୍ ନି ଯିବାର୍ ନ। ଦେଖ, ଲଙ୍ଗ ଭିଡ଼ିଓ ଦେଖ, ବେଲଖଣ୍ଡି ଦେଖ, ଇଟା ସେଟା କୁହାଯାଏସି ତେଲ୍ ନଦୀ, ଯେନ୍ଟା କି ସେ ପାନ୍ ଘିଚି ନି ପାରବାର୍ ଯୁଗୁରୁ ଇଟା ଏନ୍ତା ହଉଛେ ଦୋସ୍ତ। ଦେଖି ପାରୁଥିବ, ସବୁ ଜିନିଷ୍ ଦେଖି ପାରୁଥିବ, ଏନ୍ତା ହେଲା ଅସୁବିଧା। କାଁ କର୍ମା, ନଦୀ ଆଡ଼େ ପାନ୍ ଯାଇ ହେବାର୍ ନାଇଁ। ଦେଖ, ଦେଖି ପାରୁଥିବ କେନ୍ତା ପାଏନ୍ ଆସୁଛେ ବର୍ତ୍ତମାନ। ପାଏନ୍ ଦେଖ, ପାଏନ୍ ତ ପଲା ବର୍ତ୍ତମାନ ଯିବାର୍ ନାଇଁ। ପାଏନ୍ ନି ଯିବା ଯୁଗୁରୁ ବୋଲି ପାଏନ୍ ଟୁଙ୍ଗିଛେ ଏଟା ସମ୍ପୂର୍ଣ୍ଣ ସବୁଆଡ଼େ। ସିଆଡ଼େ ଦେଖ, ଏଟା ବ୍ରିଜ୍ ଗୁଟେ ଅଛେ। ପାଏନ୍ ନି ଯିବା। ପାଏନ୍ ତ ନି ଯିବା, ପାଏନ୍ ଟୁଙ୍ଗିଛେ। ଲୋକ୍ ବାକ୍ ଦେଖ କେତେ ଗୁରା ଅଛେ, ସବୁ ଦେଖବାର୍ ଲାଗି ବର୍ତ୍ତମାନ। ଏଇଟା ଆମର ବେଲଖଣ୍ଡି ଏନ୍ତା ହେଇଛେ, ଭାବି ନି ଥେ। ଏକ ନମ୍ବର, ଏକ ନମ୍ବର, ଏକ ନମ୍ବର। ତାଲି, ତାଲି, ତାଲି। ଲୋକ୍ ବାକ୍ ଦେଖ, ଦେଖା ପଡୁଥିବ, ବ୍ରିଜ୍ ସିଆଡ଼େ ବି ଲୋକ୍ ବାକ୍ ଗଦା ହେଇଛେ ଅଛନ୍ ବର୍ତ୍ତମାନ। ପାଏନ୍ ତ ଦେଖ, ଦେଖା ପଡୁଥିବ, ଲୋକ୍ ମାନେ ବାକ୍ ଦେଖା ପଡୁଥିବ। ଆରୁ ନୁ ଲୋକ୍ ମାନେ ବର୍ତ୍ତମାନ ଆଉଛନ୍ ଦେଖ, ବହୁତ ସାରା ଲୋକ୍। ଖୁବ୍ ସ୍ଲୋ ଚାଲିଛେ ପାଏନ୍, ହେଥିର୍ ଲାଗି ଇଆଡ଼େ ପାଏନ୍ ଦେଖ, ପାଏନ୍ ତ ଟୁଙ୍ଗୁଛେ ବର୍ତ୍ତମାନ, ପାଏନ୍ ତ ହେଜି ପାରବାର୍ ନାଇଁ, ହେଥିର୍ ଲାଗି ଏନ୍ତା ହଉଛେ। ତାପରେ ଦୋସ୍ତ, ଦେଖ ଦୋସ୍ତ ମାନେ, ଦେଖ, ଦେଖା ପଡୁଥିବ ପାଏନ୍ ଦେଖ। କାଁ କରବ, ଏଇଟା ବେଲଖଣ୍ଡି ନ ଏନ୍ତା ପାଏନ୍ ହେଇଛେ ବୋଲି ଏଥର ଲୋକ୍ ଭାବି ନି ଥିଲେ, ଫେର୍ ଏତେ ପାଏନ୍ ଆସିଯାଇଛେ। ଲୋକ୍ ବାକ୍ ଦେଖବାର୍ ଲାଗି ବହୁତ ଲୋକ୍ ଇଛନ୍। ପ୍ରୋବ୍ଲେମ୍ କାଁ ହେଲା, ଲୋକ୍ ଦେଖ, ଯାତ୍ରା କିଛି ନି ସେ। ଲୋକ୍ ଆଇକି ଯେନ୍ତା ଦେଖି ଯାଇଛେ। ପାଏନ୍ ଦେଖିକରି ଲୋକ୍ ଦେଖ, ପାଏନ୍ ଯେନ୍ତା କି ଲୋକ୍ ମାନେ ବି ହେନ୍ତା। ଇଆଡ଼େ ଦେଖ, ହେନେ ଗାଡ଼ି ଗୁଟେ ପୁରା ଭସି ଥିଲା, ସେ ଗାଡ଼ିକେ କେନ୍ତା କାଢ଼ଲେ ଜଣା ନାଇଁ ଯିବା। ଆର୍ ଲୋକ୍ ତ ଦେଖା, ଲୋକ୍ ମାନେ ଦେଖା ପଡୁଥିବ କେନ୍ତା ପାଉଛେ। ଆର୍ ସେଠି ଦେଖା ପଡୁଥିବ ପାଏନ୍ ଦେଖ, ଅପର ବଲ ପାଣି ଅଛେ। ଇଆଡ଼େ ଦେଖ, ବ୍ରିଜ୍ ଖମ୍ବା ଦିଆ ହେଇଛେ, ଲୋକ୍ ବାକ୍ ମାନେ ଦେଖ, ପୁରା ବହୁତ ଲୋକ୍। ଭଲ ଅଛେ। ଦେଖ, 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 ପାଏନ୍ ଦେଖ, ପାଏନ୍ ଦେଖ, ପାନି ଲାଗି ତ କିଛି ନାଇଁ। ପାଏନ୍ ତ ଯେନ୍ତା ଅଛି ଦେଖ, ଦେଖା ପଡୁଥିବ, ଲୋକ୍ ମାନକେ ଦେଖ।